ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆପଣମାନେ ବହୁତ ଭଲସେ ଥିବେ। ଆଜିର ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ, ରଞ୍ଜିତା ସମ୍ବଲପୁରୀ ବ୍ଲଗ୍‌କେ। ଆମେ ଏଇଟା ଯାଉଛୁଁ ଆଜି ସୋମବାର ବେଲେ ମନ୍ଦିରକେ। ବାବୁ ଦେଖୁନ୍, ହାଇ କରିଦେ। ଆର୍ ଆମେ ସବେ ବାହାରି ସାରିଲୁନ, ଚାଲୁନ୍ ଯିମା। ଦେଖମା, ଆପଣମାନଙ୍କୁ ନେଇକି ଯାଉଛୁ, ଦେଖୁନ୍। ଆମେ ଇଟା ଯାଉଛୁଁ ବିରାମୁଡ଼ା ମନ୍ଦିରକେ, ଶିବ ମନ୍ଦିରକେ। ଦେଖୁନ୍, ଆମେ କେନ୍ କେନ୍ ପଟକୁ ଯାଉଛୁଁ ଯେ। ରୋଡ ବହୁତ ଖରାପ ଅଛି। ମା ଘରକେ ଗଲା ଯାଏସୁଁ। ଆପଣମାନଙ୍କୁ ତେଲ୍ ଦେଖାମା, ଚାଲୁନ୍ ଦେଖମା। ଇଟା ପହଞ୍ଚି ଗଲୁନ ତେଲ୍ ନଏଦ୍‌କେ। ଦେଖୁନ୍ କେନ୍ତା ବ୍ରିଜ୍ ଅଛି, କେତେ ପାଏନ୍ ଅଛେ ତେଲ୍ ନଏଦ୍‌ରେ, ଦେଖୁନ୍ ବହୁତଟେ ପାଏନ୍। ଇଟା କଣ୍ଟାମାଲ ବ୍ରିଜ୍। ଇଟା ଇ ପଟକୁ ଯିମୁ ମନ୍ଦିରକେ। ଦେଖୁନ୍, ଇ ବ୍ରିଜ୍ ଡେଗଲେ, କଣ୍ଟାମାଲ ଡେଗଲେ ଯାକୁର୍ ମନ୍ଦିର ଅଛେ। ଇଟା ଦେଖୁନ୍, ଯାଉଛୁଁ ବ୍ରିଜ୍‌ରେ। ଏଟା ପହଞ୍ଚି ଗଲୁନ, ଦେଖୁନ୍ ମନ୍ଦିରକେ। ଇ ଡଙ୍ଗରକେ ଏଟା ଚଢ଼ବାକେ ପଡ଼ବା, ଡଙ୍ଗର ଉପରେ ଅଛେ ମନ୍ଦିର। ଏଟା ପହଞ୍ଚି ଗଲୁନ, ମୋର୍ ବହେନ୍ ମାନେ ବି ଆଇଛନ୍ ବେଲେ ସେମାନେ ହେଇକରି ଯିମୁ। ଆର୍ ଦେଖୁନ୍, ଗାଡ଼ି ପାର୍କ କଲି। ଚାଲୁନ୍ ଯଉଁ ଉପରକେ। ଦେଖୁନ୍ ଆମେ କେନ୍ତା କରି ଚଘୁଛୁଁ ଆର୍ କେତେ ଦୂରେ ମହାପ୍ରଭୁ ଅଛନ୍ ଯେ, ପୁରା ଡଙ୍ଗର ଉପରକେ ଚଘଲେ ଯେ ମହାପ୍ରଭୁକେ ଭେଟମା। ଚାଲୁନ୍, ଆପଣମାନେ ବି ଆମର୍ ସାଙ୍ଗେ ଆଗକେ ବଢ଼ି ଚାଲୁନ୍। ସବେ ଏଟା ବୋଲବମ୍ ପାର୍ଟି ଦେଖୁନ୍, ବହୁତଟେ ଆଇଛନ୍ ସବେ ପାର୍‌ରୁକି। ଇ ମନ୍ଦିର ଏଖା ବହୁତ ସୁନ୍ଦର ଲାଗୁଛେ, ପୁରା ବହୁତ ଭଲ୍ ଲାଗଲା ଯେ କରି। ଭିଡିଓ ଏଟା ମୁଇଁ କରିଦଉଛେଁ ଏଟା ଆସ୍ଲା କି। ଆମେ ଏଟା ପୂଜା କରି କରି ଆସିଥିଲେନ। ଏଟା ମୋର୍ ବହେନ୍, ଏଟା ମୋର୍ ଝି, ବୋଲେ ମୋର୍ ବହେନର୍ ଝି। ଏଟା ଆଗେ ଆଗେ ଯାଉଛନ୍, ଆମେ ଚଢୁଛୁଁ। ଦେଖୁନ୍ କେନ୍ତା ହେଇଛେ ରାସ୍ତା ଯେ, ଆର୍ କେନ୍ତା ଆମେ ଚଢୁଛୁଁ ଯେ। ଆପଣମାନଙ୍କୁ ଯଦି ଭଲ୍ ଲାଗବା ଭିଡିଓଟା ବେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ ଆର୍ କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଇ ଭିଡିଓ ଯେ। ଆର୍ ମନ୍ଦିର ବହୁତ ବହୁତ ବଢ଼ିଆ ହେଇଛେ ଆର୍ ସୁନ୍ଦର ଦିଶୁଛେ ବି। ଆର୍ ଡଙ୍ଗରକେ ଚଢ଼ି କରିକିନି ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ। ପୁରା ସବୁଆଡ଼େ ଜଙ୍ଗଲ, ପୁରା ଜଙ୍ଗଲ ଭିତରେ ଭିତରେ ନ ଉପରକେ ଚଘବାକେ ପଡୁଛେ। ଚଘଲା ବେଲକେ ଏନ୍ତା ହତାଶ, ବେଶୀ ହଇରାଣ ବି ଲାଗୁଛେ। ପଥରେ ପଥରେ ନ ଚଢ଼ବାକେ ପଡୁଛେ ଯେ। ଦେଖୁନ୍ କେନ୍ତା ପୁରା ଜଙ୍ଗଲ କେନ୍ତା ସୁନ୍ଦର ହେଇଛେ ଦେଖୁନ୍। ମଝିରେ ଚାଲ ଆମେ। ସବୁଆଡ଼େ ହରିୟାଣୀ ହରିୟାଣୀ ଦିଶୁଛେ ଖାଲି। ଆମର ଦୁଇଟା ତ ଦବଡ଼ ତୁମେ। ଓଏ। ତତେ ଯେନ୍ତା ଲାଗୁଛି ଯେ। ୟା ଦେଖୁନ୍, ଲୋକମାନେ ବି ଆସୁଛନ୍। ଏଟା ବାବୁମାନେ ଏଟା ଆଘେ ଆଘେ ଯାଉଛନ୍। ଦେଖୁନ୍, ବାବୁମାନେ ପଛେ ପୁରା ଉପରକେ ଚଘି ଗଲେ, ହେଲେ ଆମେ ପୁରା ହଇରାଣ ହେଇକି ପଛେ ଚଘନୁ, ଆମେ ଟିକେ ଚଘି ନି ପାରନୁ। ହେନ୍ତା ପୁରା ଚଘେନ୍ ପଡୁଛେ କିନି ପଥରେ ପଥରେ ଡଙ୍ଗରକେ ଚଘଲା ବେଲକେ କେନ୍ତା ଭିଡ଼ ଲାଗ୍ସିନୁ। ଆପଣମାନେ ବି ଥରେ ଯାଇକରି ଦେଖୁନ୍, ବହୁତ ଭଲ୍ ଲାଗଲା। ଏଖା ଚଘଲେ କଷ୍ଟ ସିନା ଲାଗୁଛେ, ହେଲେ ବହୁତ ଭଲ୍ ଲାଗୁଛେ ଚଘବାର୍ ଲାଗି। ଆର୍ ମନ୍ଦିରକେ ଯାଇକରି ଦର୍ଶନ କରବାର୍ ଲାଗି ବହୁତ ଭଲ୍ ଲାଗୁଛେ ମନ୍। ଦେଖୁନ୍, ଆପଣମାନେ ବି ଥରେ ଆସିକରି ଦର୍ଶନ କରି କରି ଯାଉନ୍। ଏଟା ଲିଙ୍ଗଫୁଟା ମନ୍ଦିର। ବିରା ମୁଣ୍ଡା। ଆର୍ ବହୁତ ଭଲ ଏକା ପୁରୁଣା ମନ୍ଦିରଟେ, ଡଙ୍ଗର ଉପରେ ପୁରା ପୁରୁଣା ମନ୍ଦିର, ବହୁତ ପୁରୁଣା ମନ୍ଦିରଟେ। ଦେଖୁନ୍, ଆପଣମାନଙ୍କୁ ବି ଦେଖିକରି ବହୁତ ବହୁତ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଅଛି। ଟିକେ ବି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍ଟେ, କମେଣ୍ଟ କରି କରି ବତାବେ। ଆର୍ ଯେନ୍ ମାନେ ମୋର୍ ବ୍ଲଗ୍ରେ ନୂଆ କରି ଯୁଡ଼ିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆର୍ ବେଲ୍ ଆଇକନ୍କେ ଦବେଇ ଦେବେ, ଆପଣମାନଙ୍କର ପାସ୍କେ ମୋର୍ ନୋଟିଫିକେସନ୍ ପହଞ୍ଚି ପାରବା। ଆପଣମାନେ ଦେଖୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍। ପ୍ଲିଜ୍ ପ୍ଲିଜ୍ ଲାଇକ୍ଟେ କରବେ। ଦେଖ, ଦେଖ, କେନ୍ତା କେନ୍ତା ମାରୁଛେ, କେନ୍ତା କେନ୍ତା ମାରୁଛେ। ଦେଖ। ଇଟା ଦେଖୁନ୍, ଉପରକେ ଚଢ଼ନ, ଇଟା ହେଲା ମହାପ୍ରଭୁ ମନ୍ଦିର୍। ହେଟା ଯେନ୍ଟା ଦିଶୁଛନ୍, ହେଟା ମନ୍ଦିର୍ ଅଛି। ଏଇଟା ଆମେ ଚଣ୍ଡୀଗୁଡ଼ିକେ ଯାଉଛୁଁ, ଏଟା ଉପରକେ ଚଢୁଛୁଁ ବେଲେ ଉପରେ, ଏଇଟା ଉପରୁ କରି ଟିକେ ଭିଡ଼ିଓ ମୁଇଁ କରିଦେଇଛେଁ ମନ୍ଦିର୍କେ। ଦେଖୁନ୍, ଏଟା ଉପରକେ ଆମେ ସାଙ୍ଗେ ଯିମୁ ଚଣ୍ଡୀଗୁଡ଼ିକେ। ଚଣ୍ଡୀଗୁଡ଼ିରେ ପୂଜାପୂଜି କରିକି ଚଣ୍ଡୀଗୁଡ଼ିଟା ନି ଦେଖେନ। ଆଉ ଏଇଟା ଦୁଲିଟେ, ଏଇନେ ଦୁଲି ଡଗର ହେଇଛେ, ଯେଟା ବାବୁମାନେ ଦୁଲୁଛନ୍। ଦେଖୁନ୍, ଆଉ ଏଇଟା ଉତରୁଛୁଁ, ଦେଖୁନ୍ କେନ୍ତା କରି ଉତରୁଛୁଁ, କେତେ ଉପରକେ ଫେନ୍ ଚଘିଥିନୁ ଯେ। ଦେଖୁନ୍, ଏଇଟା ଚଣ୍ଡୀଗୁଡ଼ିକେ ଚଘିଥିନୁ ଯେ ଉତରୁଛୁଁ, କେନ୍ତା ହେଇଛେ ପାହାଡ଼ ଦେଖୁନ୍। ପୁରା ଥାପି ଥାପି ଉତରିବାକେ ପଡୁଛେ। ଦେଖୁନ୍, ଦେଖୁନ୍, ସିନ୍ଟା ବହୁତ ସୁନ୍ଦର ଦିଶୁଛେ। ଏଟା ହଉଛେ ମନ୍ଦିର୍, ମନ୍ଦିର୍ ପଛଆଡ଼ୁ ଏଟା ଭିଡ଼ିଓ କରିଛେଁ। ତଲର୍ ଗାଁ ମାନେ ଦେଖୁନ୍ କେନ୍ତା ଦିଶୁଛେ ସେ ତରା ଆଡ଼କେ। ଦେଖୁନ୍ ତଲକେ କେନ୍ତା ଦିଶୁଛେ ଯେ। ପୁରା ଉପରୁ ଦେଖିଲା ବେଲକେ କିନି ପୁରା ଡର୍ ଲାଗ୍ବା ତଲକେ, ହେନ୍ତା ହେଇଛେ ଜାଗାଟା। ଏ ଦେଖୁନ୍, ଏନେ ସିନ୍ଦୁର ସୁନ୍ଦରା ଏଟା ମାଖମୁ। ଆର୍ ଦେଖୁନ୍, ଏଟା ମନ୍ଦିର୍। ଏଟା ପୂଜା ପୂଜି କରିସାରିଥିନୁ ନା, ଏଟା ପଛେ କାଟି ଏଟା ମୁଇଁ ଭିଡ଼ିଓ କରିଦେଇଛେଁ। ଏଟା ଇପଟୁ ଏଟା ପାଏନ୍ ଝରସି। ଦେଖୁନ୍, ଏଟା ପାଇପ୍ ଲଗେଇଛନ୍ ଇପଟୁ କରି, ପାଏନ୍ ଝରୁଛେ ଇନେ ଯେ। ସେ ପାଇପ୍ ହିଟିରେ ପାଏନ୍ ଝରୁଛେ। ଦେଖୁନ୍ କେନ୍ତା ମସ୍ତ ହେଇଛେ ପୁରା, ଏନେ ଝରସି ଏଟା ପାଏନ୍ ଆଜି, ହେତି ହେନ୍ତା କରି ଦେଇ ଦେଇଛନ୍। ଏଟା ମନ୍ଦିର୍ ଉପରକେ ଆହୁରି ବି ଚଘେନ୍ ଥିଲା, ସେନେ ପରେ ଚା ତ ନା ପଥର ଚଟାନ୍ ମାନେ ଅଛେ, ଆର୍ କାଁ କାଁଟା ମାନେ ଫେର୍ ସେନେ ଅଛେ, ହେନ୍ତା ଗୁମ୍ଫା ଗୁମ୍ଫି କାଣା ମାନେ। ଆମେ ସେନ୍କେ ନେଇ ଚଘିନ, ଆମକେ ହେନ୍ତା ହିଁ ଚଘବାର୍ ଲାଗି ଛୁଆମାନେ ଯାଇଥିଲୁ ବେଲେ ନେଇ ଚଘିନ। ରାନ୍ଧି ବାଢ଼ି ବି ସାରିନିନ, ଦାଲ୍ ତରକାରୀ, ଆମେଲ୍ ଆର୍ ତରକାରୀ କରିଦେଇଛେଁ, ଆର୍ ଅଲୁଆ ଭାତ୍। ଚାଲୁନ୍ ଦେଖମା ଆର୍ କାଣା। ଆଜିର ମନ୍ଦିର ଭିଡ଼ିଓଟା କେନ୍ତା ଲାଗଲା ପ୍ଲିଜ୍ କମେଣ୍ଟରେ ବତାବେ। ଭଲ୍ ଲାଗିଛେ ବୋଲେ ପ୍ଲିଜ୍ ଲାଇକ୍ କରିବେ, କମେଣ୍ଟ କରିବେ। ଆର୍ ଲାଷ୍ଟ ତକ୍ ଦେଖବାରୁ ଆପଣମାନଙ୍କୁ ବହୁତ ବହୁତ thank you. ଚାଲ ଭିଡ଼ିଓକେ ଇନେ ଏଣ୍ଡ କରୁ।